ତ କେନ୍ତା ଅଛନ୍, ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ପହେଲା ଲଙ୍ଗ୍ ବ୍ଲଗ୍। ଆମେ ପଲେଇ ଆସୁଁ ଭୁଜି କରି, ତାପରେ ପହେଲା ଆମେ ନେଇ ଆସୁଁ ତାପରେ କାଠ୍। ଉପରେ ତାପରେ ଆମର ଇନେ ବେଟା ବୁଟି କରୁଥିସନ୍ କାଠ୍, ସେମାନେ ତଲୁ ଦଉଥିସନ୍। ଦେଖ, ଚାଲ କେନ୍ତା ହଉଛେ। ଦେଖି ପାରୁଥିବ, ଆମେ ପଲେଇ ଆସିଲୁ ନ। ଏଇଟା ବ୍ଲଗ୍‌ରେ ଏଣ୍ଡ। Hi guys, hi, hello. ପହଞ୍ଚି ଯାଇସୁଁ ଆମେ ଡେଷ୍ଟିନେସନ୍‌କେ, ଯେନ୍ଟା ଥିସି ଆମର ନଦୀ ମଝିରେ। ସମସ୍ତେ ଆସିକି ନିଜର କାମରେ ଲାଗି ପଡ଼ିଥିସନ୍। ଆମର୍ ପକୋଡ଼ା ପ୍ରସ୍ତୁତି ଚାଲୁଛେ ଇହାଦେ। ଏଇଟା ଆମର୍ ପହେଲା ପଡ଼ିଗଲା ମାନ ଚିକେନ୍, ଚିକେନ୍ ପଡ଼ି ସାରିଲା ତାପରେ ପଡ଼ିଗଲା RR powder, ତାପରେ ପଡ଼ିଗଲା ଆମର୍ କଲର୍, ଆମର୍ ଅଦା ରସୁଣ ପେଷ୍ଟ, ତାପରେ ପଡ଼ବା ଏଇଟା ଲଙ୍କା ଗୁଣ୍ଡ ଟିକେ, ତାପରେ ମିଟ୍ ମସଲା ଟିକେ ପଡ଼ି ପୁଡ଼ା ଦେମା, ପକେଇଦେମା, ଆର୍ ନୁନ୍ ଟିକେ ପକେଇଦେମା, ତାପରେ ଟିକେ ଦହି ଆଣି ଦହି ବି ଟିକେ ପକେଇଦେମା। ଆର୍ ତାପରେ ତ ଇନେ ଆମର ପକୋଡ଼ା ପୁକଡ଼ି ବନା ହଉଛି, ବସିଛନ୍, ତାକର କାମରେ ଚାଲିଛେ ତାକର ଭାତ ଭୁତିରେ। ଆର୍ ତାପରେ ଇନେ ବସିଥିବ, ଦେଖିଥିବ ଆମର ଆଜ୍ଞା ଘରକୁ। ଆମର ରେଡି ହେଇଯାଇସି ନ ପକୋଡ଼ା, ତାପରେ ପକୋଡ଼ା ସାଙ୍ଗେ ମୁଢ଼ି ଆମରଟା ବି ବଢ଼ା ବଢ଼ି ହେଇଯାଇସି। ତାପରେ ଇଆଡ଼େ ବନା ବନି ବି ଚାଲିଛେ। ଦେଖମା ଏଇଦେ କାଣା କାଣା ହଉ ଚାଲୁଛେ। ଆଉ ଏବେ ଆମର ଚାଲିଛେ ମାଂସ ରନ୍ଧା, ତାପରେ ଖାଇ ଖୁଆ ସାରିଲୁଣି ତ ମୁଢ଼ି ମୁଢ଼ା, ଏବେ ଚାଲିଛେ ଆମର ମାଂସ ରନ୍ଧା। ଚାଲ ଦେଖମା। ଚିକେନ୍ ବି ପଡ଼ି ଯାଇଛେ ସେନ ବାବୁ, ତାପରେ ଘଣ୍ଟା ଘଣ୍ଟି କରୁଥିସି, ତାପରେ ଚାଲିଛେ ନ। ଆଉ ଇଆଡ଼େ ଆମର କିଛି ରନ୍ଧା ରୁନ୍ଧି ହେଇଛେ, ଚାଲ ଦେଖମା। ରନ୍ଧା ହେଇଥିବାର ଭିତରୁ ଏଇଟା ହଉଛେ ଆମର ଖଟା, ଏଇଟା ତେଲ ବି ଥୁଆ ଅଛି ଯେନ୍ଟା ଛନା ହବାର୍ ଲାଗି। ଆର୍ ଇଆଡ଼େ ଆମର ରେଡି ହେଇଥିସି ନ, ଭାତ ରେଡି ହେଇଥିସି। ଓ ଇଆଡ଼େ ଏମାନେ ଧୁଆ ଧୁଇ ତାପରେ କାଣା କାଣା ରେଥା ରୁଥି କରୁଥିସନ୍ ନ। ନଦୀର ଭିଉ କିଛି ଇ ପ୍ରକାରର ଥିସି। ଗୋଟେ ନୂଆ ଷ୍ଟାଇଲ୍ ଆଜି ରନ୍ଧା ହଉଛି, କାଏଁ କି ବୋଇଲେ ବସା ହେଇଯାଇଛେ, ତାର ଉପରେ ପାନ୍ ଦିଆ ହେଇଛେ। ବାବୁକେ ପଚରାମା, କେନ୍ତି ବାବୁ ରାନ୍ଧୁଛେ ଏଟା? ଇଟା ନୂଆ ରନ୍ଧା। ବାବୁ ଲାଜେ ହେଇଯାଉଛେ। ଚୁଲିଟା ପକ, କୋଇଲା ପୁଡ଼ା। ଇନେ ମାଂସ ହେଇ ସାରିଲା ପରେ ଯେନ୍ତା ତାପରେ ବାଡ଼ି ବୁଢ଼ାରୁ ଖାଇ ବସନ୍ ନ। ଆଉ ରୋହିତ ପାର୍ଟନର ଘରେ ତେମନେ ଛନା ଛୁନି ରହି ଯାଏସନ୍, ତାକୁ କେହି ବି ନାଇଁ ଦେସନ୍ ଖାଇବାର୍ ଲାଗି। ପାପଡ଼ ମୁଡ଼ି ଛନା ଛୁନି ଚାଲିଛି ସିନ। ଆର୍ ଦେଖି ପାରୁଥିବ, ସମସ୍ତେ ହେଇ ସାରିଲାନ ସବୁ କିଛି, ଖାଲି ଗୁଟେ ଆମର୍ କରବାର୍ ସେ ମଟନ୍‌ର କିଛି ଗୁଟା କରବାର୍ ଲାଗି ଥିସି। ନା ସବୁ ପିଲାମାନେ ଗାଧେଇ ଗୁଧା କରି ରେଡି ହେଇଯାଏସନ୍, ତାପରେ ଗାଧେଇ ଯିମା, ଚାଲ ଦେଖମା। 4 ବଜି ଗଲାନି ତ ରନ୍ଧା ବଢ଼ା ନାଇଁ ସରବାର୍ ତାଲ୍, ବଡ଼ ଇନେ ଚାଲିଥିସି ନ କିଛି ରନ୍ଧା ବଢ଼ା। ଆର୍ ବାବୁ ଇନେ ତାର୍ ପିଆଜ ଫିଆଜ କରୁଥିସି ନ। ପରେ ଆମେ ପୁରା ଗାଧି ପଲେଇ ଆସୁ ନଦୀକେ, ଚାଲ ଦେଖାମି। ରୁଡ଼ା ହେଇଯାଏସି ନ, ତାପରେ ଆମେ ଖାଇବାର୍ ଲାଗି ସମସ୍ତେ ବାହାରି ପଡ଼ୁଛନ୍, ଚାଲ ଖାଇକିରି ଦେଖ। ସମସ୍ତେ ଗାଧି ଗୁଧାରୁ ପଲେଇ ଆସନ୍, ତାପରେ ଖାଇବାର୍ ଲାଗି ସମସ୍ତେ ପଲେଇ ଆସନ୍, ତାପରେ ଫଟୋ ଫୁଟା ହେବାର୍ ନାଇଁ ସରିଥାନ। ତାପରେ ଚାଲ। ଦେଖି ପାରୁଥିବ, ଏଇଟା ବିଷ୍ଣୁ, ଏଇଟା ଆମର ଲିଡର। ଆମର ଖାଇବା ଟାଇମ୍, ସମସ୍ତେ ବସି ହେଇଯାଇସନ୍। ଆଇଟମ୍ ହେଇଥିସି ସେନ, ସମସ୍ତେ ଖାନା ପିନା ଟି ବିଇଛନ୍, ତାପରେ ଆମକୁ ଦେଖୁଛନ୍ ଆଗକେ କାଣା ହଉଛେ ଯେ। ଦାଦା, ମାଂସ ମୁଂସ ହେଇଥିଲେ କେତେ ଭାତ ଖାଇ ଦେବ ତମେ? ମାଂସ ମୁଂସ ହେଇଥିଲେ ଦଲେ ଭାତ, ମାଂସ ଫାଂସ, ଡାଲି, ତରକାରୀ, ପନିର ପୁନିର ଖାଇଲି ପୁରା, ଆର୍ ନାଇଁ ନ। ଦଲେ ଭାତ ପୁରା ଉଡ଼େଇ ଦେସି। ଦଲେ ଭାତ ଉଡ଼େଇ ନାଇଁ? ହଁ ଦାଦା, ହଁ, କୁଟ, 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 ତମର କୁଟ।